ଭବାନୀପାଟଣା ସହରେ ନକଲି ସାର ଅଭିଯୋଗ। ଜାଗୃତି ସିଡ୍ସ ନେ ଥିବାର ଗୁଟେ ଦୁକାନ ବିରୋଧ ନେଇ ଅଭିଯୋଗ ଆସିଛେ। ପଟାସ ସାର ଲାଗି ଲୁକେ ଇ ଦୁକାନ ଯାଇଥିଲେ, ସେନୁ ସାର ଆନି ଘରେ ପକେଇଥିଲେ। ହେଲେ ସେତାର ଭିତରୁ ବାଏଲ ବାହାରୁଥିବାର ଅଭିଯୋଗ ହେଇଛେ। ପରମାନନ୍ଦପୁର ଗାଁର ଜଣେ ଚାଷୀଙ୍କୁ ସନ୍ଦେହ ହେବାରନୁ ସେ ପାଏନ୍ ପକେଇ କରି ଟେଷ୍ଟ କରିଥିଲେ। ସେଥିରୁ ଅଧା ବାଏଲ ଆର୍ ନୁନ୍ ମିଶା ହେଇଥିବାର ଜାନବାର ଲାଗି ପାଇଥିଲେ। ଇହାଦେ ଦୁକାନ ବିରୋଧ ନେ କାର୍ଯ୍ୟାନୁଷ୍ଠାନ ଲାଗି ଦାବି ଜୋର ଧରିଛେ। ଇ ବାବଦେ ଦୁକାନୀ କି ବିଭାଗୀୟ ଅଧିକାରୀଙ୍କର ପ୍ରତିକ୍ରିୟା ନାଇଁ ମିଲିପାରି। ଚାଷ୍ 2-3 ଏକର କରସି ଆଜ୍ଞା। ଆରୁ ପଟାସ ଯେତେବେଲେ ୟୁରିଆ ତ ଥିଲା, ମୋର୍ ସୋସାଇଟିରୁ ଆନିଥିଲି। ଆଉ ପଟାସ ଯେତେବେଲେ ନାଇଁ ମିଲଲା, ଆନଲି ଜାଗୃତିରୁ ଗୁଟେ ବସ୍ତା ଆନିଥିଲି। ଆଉ ମାରି ସାରଲି ନା ଆଜ୍ଞା, ମାରି ସାରଲା ପରେ ଏବେ 2-4 ଦିନ ଗଲା ପରେ ଜାଣୁଛେଁ ଯେ ୟୁରିଆରେ ବାଲି ବାହାରୁଛେ ବୋଲିକି। ଜାଗୃତି ସିଡ୍ସରୁ ପଟାସ ଗୋଟେ ବସ୍ତା ଆଣିଥିଲି, 1750 ଦେଇକରି ଆଣିଥିଲି, 8 ତାରିଖରେ ଆଣିଥିଲି। ଆଜି ସକାଲେ ଯେତେବେଲେ ମୁଇଁ ସେଟା ଜମିରେ ମାରବା ଲାଗି, ୟୁରିଆ ସାଙ୍ଗେ ମିଶାଇବା ଲାଗି କାଢ଼ଲି, ଦେଖିଲି ମତେ ଟିକେ ଡାଉଟ୍ ଲାଗଲା। ତାପରେ ମୁଇଁ ପାଣିରେ ଟିକେ ଚେକ୍ କରି ଦେଖିଲି ଯେ ବାଲି ବାହାରିଲା। ଆମେ ଜାଗୃତିରୁ ଖତ୍ ଆଣିଥିଲୁ, 7-8 ତାରିଖ ଦିନ ଆଣିଥିଲି। ଆରୁ ଆମେ ମାରି ସାରଲା ପରେ ପଛେ ଆମର୍ ଭାଇମାନେ ଯେନ୍ଟା ଆନଲେ କି ଆମର୍ ଗାଁନୁ ଆମେ ଶୁଣବାକେ ପାଇଲୁ ଯେ ଅଧା ବାଲି ଆଉ ଅଧା ନୁନ୍ ବାହାରୁଛେ। ସେ ତ କମ୍ ସେ କମ୍ 1000 ବସ୍ତା ଗୁଟେ ଆଣିଥିବା, ଆମର୍ ବୋଲେ କେତେ ଚାଷୀ, କେତେ ଲୋକ୍ ହଇରାଣ ହେଇଥିବେ।